ହେ ଗାଇସ୍, ମୁଇଁ ପହେଲା କରି ମାଂସ ବନାମି, ଦେଖବ କେତେ ବଢ଼ିଆ କରି। ତେଲ୍ ଗରମ୍ ହେସି, ତାପରେ ସେର୍ଷ ଟିକେ ମୁଇଁ ଡାଲି ଦେସି। ସେର୍ଷ ଫୁଟବାର୍ ଲାଗି ଟିକେ ଲେଟ୍ ଲାଗ୍ସି, କାଏଁଥିର୍ ଲାଗି ନା ବେଲେ ହିଟର୍ ଟିକେ ଲେଟ୍ କେ ଚଲାନି ବେଲେ ତେଲ୍ ଟିକେ ଗରମ୍ ନାଇଁ ହେଇଥିର୍ ତାଲି, ଆର୍ ସେର୍ଷକେ ମୁଇଁ ଡାଲି ଦେନି। ତାପରେ ସେର୍ଷ ଗରମ୍ ହଉନ୍ ହଉନ୍ ଫୁଟବାର୍ ତକ୍ ଟିକେ ବାଗି ମୁଇଁ ଅଟକି ଦେସି। ଅଟକି ସାରିଲା ପରେ ମୁଇଁ ମାଂସକେ ଡାଲି ଦେସି। ଆଉ ଟିକେ ଭଲିଆ ଘଟାଘୁଟି ତାକେ କରିଦେସି। ଘଟାଘୁଟି କରି ସାରସି, ତାପରେ ଛନେଇ ଗଲେ ମାଂସ ପୁରା ଇ ଭଲିଆ ହେଇଯାଏସି, ମସ୍ତ ତେଲେ ଛାନଲା ଭଲିଆ ହେଇଯାଏସି। ତାପରେ ମୁଇଁ ଗୁଟେ ପ୍ଲେଟ୍ ନେଇକରି କାଢ଼ି ପକାସି। ପ୍ଲେଟ୍ରେ କାଢ଼ି କୁଢ଼ା ଦେଇ ସାରିକିନା ମୁଇଁ ସେ ପ୍ଲେଟ୍କେ ଅଲଗା ଜାଗାନ ଗୁଟେ ରଖିଦେସି। ତାପରେ ରଖିଦେଇ ସାରିଲା ପରେ ତେଲ୍କେ ଟିକେ ବାଗି ମୁଇଁ କାଢ଼ି ଦେସି, ବେଶୀ ତେଲ୍ ଥିଲେ ଭଲ୍ ନାଇଁ ଲାଗେ ମାଂସ ବୋଲିକରି। ତେଲ୍କେ ପୁରା କାଢ଼ି ଦେଇକରି ତାପରେ ମୁଇଁ ପିଆଜ୍ ପକେଇ ଦେସି। ଗରମ୍ ଥିସି ତେଲ୍ ତ ପିଆଜ୍ ଜଲ୍ଦି ହେଇଯାଏସି। ପିଆଜ୍ ଡବକୁଥିବ ବୋଲିକରି ମୁଇଁ ଛାଣି ଦେଇକରି ତାକେ ଅଧା ପିଆଜ୍କେ ଫାଡ଼ି ପକାସି। ଅଧା ପିଆଜ୍କେ ଫାଡ଼ି ସାରିଲା ପରେ ପାଏନ୍ ଟିକେ ଦେଇକରି ଅଧା ପିଆଜ୍କେ ସେ ପାଏନ୍ରେ ଦେସି ଡାଲି। ତାପରେ ପାଏନ୍ରେ ଡାଲି ସାରିଲା ପରେ ହଲ୍ଦି ମସଲା ସବୁ ମିକ୍ସ ବାଲାକେ ମୁଇଁ ଡାଲି ଦେସି। ତାପରେ ସେନ ଗୁଟେ ଚାମଚ୍ ନେଇକରି ତାକେ ମୁଇଁ ଘୁଟି ପକାସି। ଘୁଟି ସାରିଲା ପରେ ପୁରା ଏକଦମ୍ ରେଡ଼ି ହେଇଯାଏସି ମୋର୍ ମସଲା। ତାପରେ ପିଆଜ୍ର ଉପରେ ମୁଇଁ ଡାଲି ପକାସି। ଡାଲି କରି ଟିକେ ଅଧେ ଘାଟି ଘୁଟା ଦେସି। ତାପରେ ମସଲା ଛନେ ଯାଉ ବୋଲିକରି ଟିକେ ଅଟକି ଦେସି। ତାପରେ ମସଲା ଆପନେ ଆପ୍ ପାକ୍ ହେଇକରି ପୁରା ଲାଲ୍ ହେଇଯାଇଥିସି। ଲାଲ୍ ହେଇ ସାରିଲା ପରେ ମୁଇଁ ଟମାଟର୍କେ ଡାଲି ଦେସି, ପାତଲ୍ଘଟାକେ। ପାତଲ୍ଘଟାକେ ଡାଲି ସାରିକରି ଟିକେ ମୁଇଁ ଘାଟି ଘୁଟା ପକାସି। ଘାଟି ଘୁଟା ଦେଇ ସାରିଲା ପରେ ମୁଇଁ ମାଂସକେ ଶିକାର ଶିକାର ଭଲିଆଟା ପାଞ୍ଚ ଛଅ ପିସ୍ ଝପାବାର୍ ଲାଗି ଗୁଟେ ଗୁଟେ କରି ବାଛି କରି ମୁଇଁ ତାକେ ପକେଇ ଦେସି। ଆଉ ଅଲରେଡ଼ି ମୁଇଁ ମାଂସ ଡାଲି ସାରିନି। ମାଂସ ଡାଲି ସାରିଲା ପରେ ଛନେ ଭଲିଆ ଢାକି ଦେସି ଅଧା ଘଣ୍ଟା ବାଗି। ଅଧା ଘଣ୍ଟା ଭଲିଆ ଢାକି ଦେଲେ ତେହେରୁ ପ୍ଲେଟ୍ ଖୁଲି କରି ଦେଖି ପକାସି। ପ୍ଲେଟ୍ ଖୁଲି କରି ଦେଖିଲେ ତାପରେ ମାଂସ ଏକଦମ୍ ଝୋଲ୍ ଡବକି କରି ଡବ୍ ଡବ୍ କରିକରି ପୁରା ମସ୍ତ ପାଗନା ହେଇକରି ପୁରା ରେଡ଼ି ହେଇଯାଇଥିସି। ଦେଖୁଛ କିନି, ପୁରା ପିସ୍ ମାନେ କେନ୍ତା ମସ୍ତ ଦିଶୁଛେ। ଏନ୍ତା ଯଦି ତମେମାନେ ବି ବଢ଼ିଆ ସ୍ୱାଦିଷ୍ଟ ମାଂସ ପକେଇ କରି ଖାଇବାକେ ଚାହୁଁଛ ଆମର୍ ଦେଶୀ ଷ୍ଟାଇଲ୍ରେ ବେଲେ, ଇ ଭିଡ଼ିଓକେ ଦେଖିକରି ଏନ୍ତା କିନା ରାନ୍ଧି ପକାବ ଯେ ଯେ ନି ଜାନ ବଏଲେ। ଆଉ ଦେଖ, ମୋର୍ ମାଂସ କେତେ ପୁରା ବନିକିନା ମସ୍ତ ପାଗନା ହେଇଯାଇଛି। ଆଉ ମୋର୍ ଫାଇନାଲି ଅଲରେଡ଼ି ମୋର୍ ମାଂସ ହେଇଯାଇ ସାରିଛି। କମେଣ୍ଟରେ ବତାବ।